हेलो, हाय, नमस्कार, welcome to Surabhi vlog में आपके सबका स्वागत है। ତ ଚାଲ ଦେଖମା ଆଜି କେକ୍ ବନଉଛୁଁ। ତ କେନ୍ତା କେକ୍ ବନଉଛୁଁ ସେଟା ତ ମୁଇଁ ଦେଖେଇ ନାଇଁ ପାରଲି, ଟିକେ ରାନ୍ଧୁଥିଲି ତ ଦେଖେଇ ନାଇଁ ପାରଲି। ତ ଏଟା ହଉଛେ ସୁଜି ଆରୁ ଅମୁଲ ଗୁଣ୍ଡ ସହିତ କେକ୍ ବନଉଛୁଁ। ହେଲା, ଭଲ୍ ଲାଗେ, ବାକି ଭଲ୍ ଟିକେ ନାଇଁ ହେବା ଯେ, ଦେଖୁଛ, ହିଟବାର୍ ବି ନାଇଁ। ଭଲ୍ ଲାଗୁଥିଲେ ବି ଖାଇବୁ, ନାଇଁ ଲାଗୁଥିଲେ ବି ଖାଇବୁ, ଆର୍ କାଣା କରବୁ? ବନେଇ ସାରଲା ପରେ ଫିଙ୍ଗି ଦେବୁ କି ଏତେ ଗୁଡ଼େ ସୁଜି, ଚିନି ୱେଷ୍ଟ କରମୁ ଆର୍ ଫିଙ୍ଗି ଦେମୁ କି ଖାଇମୁ? ତ ଦେଖ ଖାଲି। ଦେଖ, ହିଟବାର୍ ବି ନାଇଁ ସେ। ଦେଖ, ହିଟଲା ତ ହିଟଲା, କିଛି ବି ରହେଲା ନାଇଁ, କେକ୍ ପୁରା ବି ଦିଶଲା ନାଇଁ, କାଏଁଟା ଗୁଟେ ପୁରା ଦିଶଛେ। ଦେଖ, କରକରା କରି ପୋଡ଼ି ଯାଇଛେ, ହେଲେ ବି ଖାଇବୁ। ଇଟା ତ ମୁଇଁ ଖାଇବି, ହେଲା। ଦେଖ, କେକ୍ କାଟବାର୍ ଚାଲିଛେ। ଯଦି ଦେଖବାଟା ଭଲ୍ ଲାଗୁଛେ ବେଲେ ଲାଇକ୍, କମେଣ୍ଟ। ମୋର୍ ଚ୍ୟାନେଲ୍।